ମା। No, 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 no. ନା ରେ, ଆମେ କାଁ ଯେ ଲୁକୁଛୁ ରେ? କେନ୍ତା ଲୁକୁଛୁ ରେ? ଦେଖୁଛୁ କି ବୁଢ଼ା ବାଡ଼ି ଧରିକରି ଖାଡ଼ା ହେଇଛେ। ବାଡ଼ି ଧରିକରି ଖାଡ଼ା ହେଇଛେ ଯେ କାଁ ହେବା? ହେ ବୁଢ଼ା କେନ୍ ଜାନେ କି କେନ୍ତା କୁଟବା ଯେ। କାଁ ହେଲା ଯେ କୁଟବା ରେ? ତାର ବୁଆର ଖାଇଛେ ଯେ କୁଟବା। ଧୀରେ ଧୀରେ କହ। ତାର ବୁଆର ତ ତୁଇ ନି ଖାଇ, ଲେକିନ୍ ତାର ତ ଖାଇ ଯାଉଛୁ ନା କେନ୍? ହୋ, ପଇସା ଦେଇକରି ଖାଇବୁ ଆଉ ଡରବୁ କେଁ? ଇ ବୁଆ, ହୋ ତ ପଇସା ଦେବା କେଁ? ଆଉ? ହେ, ମୁଇଁ ସସ୍ତେ ଜରୁଛେ ରେ ନିନି। ଆଉ? ହଁ, ଯ। ହଁ, ତୋର ହିସାବେ ଚୁରେଇ ଯାଉଛେ ବାବୁ ତୁ ବୁନେ। ହଁ, ଡରୁଛେ, ପଇସା ଦେବା ଆଉ ଡରତେଲ ଡରତେଲ ଯାଉଛେ, ଚଲ୍। ଭାବୁଥିଲି ଚୁରେଇ ଯାଉଛେ କହିକରି ରେ। ହଁ, ଛୁଆ ବେଲେ ତମର ସବୁ ସାମାନ ଚୁରେଇଛୁ, ମୋର ଇନୁ ନେଇକିରି ସବୁ। ଓହୋ, ଯେନ୍ତା କି ତୁଇ ମୋନୁ ବଡ଼ ହେନ୍ତା କଥା ଲାଗୁଛୁ ତ। ହଁ, ହଁ, 2 ସେକେଣ୍ଡର ବଡ଼ ହେଇକିରି କେତେ କଥା ଲାଗ୍ସି, ଚଲ୍। ଚଲ୍, ଚଲ୍।